ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି ସକାଲୁ ମାନେ 9ଟା ହେଇଗଲାନ। ମୋର୍ ବ୍ଲଗ୍ଟା କିଚେନ୍ରୁ ଆଜି ଷ୍ଟାର୍ଟ। ଆଉ ଏତେ ଚକୁଲି ବନା ହେଇଛେ ସବୁ ଆଜି ବ୍ରେକଫାଷ୍ଟ ସମସ୍ତଙ୍କର ଲାଗି। ବିରି ଚକୁଲି ଦେଖୁନ୍, ଆଉ ଏତେ ରହିଯାଇଛେ। ଆଉ ବହୁତ ଛୁଆମାନେ ବ୍ରସ୍ ଅଧା ନାଇଁ କରବାର୍ ତାନ୍, ସେଥିର୍ ଲାଗି। Good morning, guys. ଆମର୍ ସଫି ବି ଜାଗାନେ ଶୋଇଛେ। ସଫି। ଚାଲୁନ୍, ଏବେ ଆମେ ବ୍ରେକଫାଷ୍ଟ କରିଦେମା। ଯେନ୍ଟାକି ଭାତ୍ ହେଇସାରିଲାନ, ଆଉ ଆଲୁ କୋବିର ଭଜା ଚାଲିଛେ, ଦାଏଲ୍ ବି ହେଇସାରିଲାନ। ଆଉ ସେମାନେ ଯାଇଛନ୍ ଟିକେ ଦୁକାନ୍କେ। ଆଉ ବାହାରେ କାଣା ଚାଲିଛେ, କାମ୍ ଚାଲିଛେ ବାହାରେ। ଏନେ ମିସ୍ତ୍ରୀ ଲାଗିଛନ୍, ମିସ୍ତ୍ରୀ ମାନେ କାମ୍ ଚାଲିଛେ, ଯେନ୍ଟାକି ବାଢ଼ା କମ୍ପ୍ଲିଟ୍ କରବାର୍ ଅଛେ, ବାଢ଼ାଟା ଚାଲିଛେ। ଆପଣମାନେ ଦେଖିପାରୁଥିବେ, ସେଠାନେ ଗେଟି, ସିମେଣ୍ଟ, ବାଲି ମିଲଉଛନ୍, କାମ୍ ଚାଲିଛେ। ନାନୀ ଘରେ ଯାଉଛନ୍ ଗୁଟେ, ଏଟା ମ୍ୟାରେଜ୍ ଘରକେ, ଏଟା ତାକର୍ ପଡ଼ାରେ। ସେନ ଟିକେ ରହିକରି ଆସ୍ବେ। ଡ୍ରେସିଂ ଟେବୁଲ୍ଟେ ଦେଇଛନ୍। ସେଟା ଗୁଟେ ବିହାଘର୍ ଗୁଟେ, ଯେନ୍ଟାକି ତାକର୍ ପଡ଼ାରେ ହଉଛେ। ସୋଫି ସେଥିର୍ ଲାଗି ଦୌଡ଼ୁଛେ ତାର୍ ସାଙ୍ଗେ, ଲିପି ତାକେ ନଉଛେ ବାହାରକେ। ସୋଫି, ତାକେ ଉତରା, ଉତରା, ତାକେ ଉତରା। କେନ୍ତା ଗେଲ ଦେଖ, କେନ୍ତା ଗେଲ କରାହଉଛି। ସୋଫି, ଗାଧମୁ ନା ଚାଲ୍, ଗାଧମି ଚାଲ୍, ଗାଧମୁ ଆମେ। ଚାଲ୍, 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 ଉଠ, ଉଠ, ଉଠ। ଚାବୁଛି। ଉଠ, ଦେଖା ଦେ, ଦେଖା ଦେ। ଚାଲ୍, ଚାଲ୍, ଚାଲ୍। ଚାଲ୍, ସୋଫି, ଚାଲ୍, ଉଠ, ଉଠ, ଉଠ। ଚାଲ୍, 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 ଚାଲ୍। ଚାଲ୍, ଆଜି ଗୁଦାମ ତ ଯା, ଆଜି ଗୁଦାମ ଗଲେ ଗୁଦାମି। ହାଡ଼ୁ, ହାଡ଼ୁ ନୁ। ହାଡ଼ୁ ଗେଟ୍, ଆ, ଆ। ଆସେ ନା, ଇଆଡ଼େ ଖୋଜୁଥିଲୁ। ସୋଫି, ମୁଇଁ ତ ନାଇଁ ଧରା ବୁଆ ବିଜୁରିକେ। ଚାଲ୍ ସୋଫି, ଚାଲ୍, ଗୁଦାମି, ଗୁଦାମୁ, ଗୁଦାମୁ। ଡରୁଛେ, ବହୁତ ଡରତା ହେ। ये देखो, ये देखो। ତ ଗାଇସ୍ ଦେଖ, ସୋଫି ସିଂ ବହୁତ ଡରୁଛେ ଗାଧବାର୍ ଲାଗି। ଦେଖ, ଛଡ଼େଇବାର ଚେଷ୍ଟା, ବହୁତ ଚେଷ୍ଟା। ଦେଖିପାରୁଥିବ। କାଁ ହେଲା ସୋଫି? ଅଟକ ଅଛି ଯିମା। ବହୁତ ଡରୁଛେ ସୋଫି। ସୋଫି! ପୁରା ସଫା କରି ଧୋଇ ଦେ। ସୋଫି ଗାଧବାରେ ବହୁତ ଡରସି, ବାକି ଆଜି ତାକେ ପାନି ଉଠଉଛନ୍। ଫାଇନାଲି ଆମର୍ ସୋଫି ଗାଧେଇ ସାରଲା ଏବେ। ଆଉ ଦେଖ, ସେ କେତେ ରାଗ ହଉଛେ, ସେ ଗାଧବାର୍ ଲାଗି ନାଇଁ ଚାହେଁ, ବହୁତ ଇଟା ହେସି। ଆଉ ସେ ଦେଖ କେନ୍ତା ପୁଛି ହଉଛେ, ଦେଖ ସେ କନ୍ଥା ଉଛା ହେଇଥିଲା, ଲିପି ଶୋଇଥିଲା, ସେ ଜାଗା ସବୁ ପୁଛି ହଉଛେ, ଦେଖ ତାର୍ ଦେହକେ କେନ୍ତା। ଆଜି ଆମର୍ ସୋଫିର ଖାଲି ବ୍ଲଗ୍ ବନାମା, ଆମର୍ ସୋଫି କେବେ ଆସିଥିଲା, ଆମର୍ ସୋଫି ଦେଖ କେନ୍ତା। ଆମର୍ ସୋଫି ଯେତେବେଲେ ଛୋଟ୍ ଥିଲା, 2 ମାସ୍ ହେଇଥିଲା ଆମର୍ ସୋଫି ଆଉ ଆସିଥିଲା, ଆଉ ଏତେ ବଡ଼୍ ହେଇଗଲାନ ନା ସୋଫି? ସୋଫି, ସୋଫି ରାନୀ। ସୋଫି ପୁରା 2 ମାସ୍ ଥିଲା, ଯେନ୍ଟାକି ବିଲେଇ ଛୁଆମାନେ ନାଇଁ ଥିସନ୍ ହେନ୍ତା ପୁରା ଛୋଟ୍ ଥିଲା, ଆଉ ସୋଫିକେ ଅନା ହେଇଥିଲା। 2 ମାସ୍ କି 1.5 ମାସ୍? 1.5 ମାସ୍ ନା? ଆଉ ଅନା ହେଇଥିଲା ଦେଖ ଘରକେ। ଏବେ ପୁରା ତାକେ ପୁରା 6 ମାସ୍ ପୁରା ହେଇଗଲା। ଆଉ ସେ ପୁରା ସମସ୍ତକେ ପୁରାପୁରି ଏବେ ବୁଝିଗଲାନ, ଘରର୍ ରିଲେସନ୍ କେନ୍ଟା ସବୁ ପୁରା ଜାନି ପାରସି ପୁରା। ହାରିଗଲା ରେ ମୋର୍ ସୋଫି ରାନୀ। ସୋଫି, ହାରିଗଲୁ। ଆମର୍ ଡିନରରେ ଆଜି କାଣା ହେଇଛେ, ଆପଣମାନକେ ମୁଇଁ ଦେଖେଇ ଦଉଛେଁ। ଚିକେନ୍, ଭାତ, ଡାଲି, ଚିକେନ୍ ଆମର୍ ହେଇଗଲାନ ରନ୍ଧାବଢ଼ା। ଆପଣମାନକେ ମୁଇଁ ସକାଲୁ, ସନ୍ଧ୍ୟା, ରାତି ସବୁ ଆମର୍ କାଣା ରୁଟିନ୍ଟା ସବୁ ଦେଖାଲି। ଆଉ ଆପଣମାନେ ଦେଖିଥିବେ ମୋର୍ ଭିଡ଼ିଓ। ଆଜିର୍ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ ମତେ କମେଣ୍ଟରେ ଜଣାବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ଆପଣମାନକେ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thank you, bye bye. ଆଉ ଫେର୍ ଭେଟ୍ ହେମା ନେକ୍ସଟ ଭିଡ଼ିଓରେ।